ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ମୁଇଁ ତ ବହୁତ ଭଲ୍ ଅଛେଁ, ଆପଣମାନେ ବି ବହୁତ ଭଲ୍ରେ ଥିବେ। ଆଜି ଆମେ ବନାମା ଖମ୍ବ ଆଳୁ ତରକାରୀ। ଇଟା ଖମ୍ବ ଆଳୁ, ଖମ୍ବ ଆଳୁକେ ମୁଇଁ କାଟି ଦେଇଛେଁ। ତାପରେ ଇଟା ଟମାଟୋ, ବାଇଗନ୍, ପିଆଜକେ ମୁଇଁ କାଟି ଦେଇଛେଁ। ତାପରେ ଆମେ ଖମ୍ବ ଆଳୁକେ ସିଝେଇ ଦେମା ଟିକେ, ନୁନ୍ ଟିକେ ଦେମା ଆଉ ସିଝେଇ ଦେମା। ବେଶୀ ଟାଇମ୍ ବି ନାଇଁ ଲାଗେ, 10 ମିନିଟ୍ ଭିତରେ ସିଝିଯିବା। ତାପରେ ଇଆଡ଼େ ଆମେ ମସଲା କାଢ଼ିଦେମା। ଇଟା ହଉଛେ ଅଦା ରସୁନ୍ ପେଷ୍ଟ, ହଲ୍ଦି ପାଉଡର, ଲଙ୍କା ପାଉଡର, ଧନିଆ ପାଉଡର, ଜିରା ପାଉଡର। ତାପରେ ଆମେ କଢ଼େଇରେ ତେଲ୍ ଟିକେ ଦେଇଦେମା ଆଉ ତେଲ୍ ଗରମ୍ ହେଲା ପରେ ଆମେ ପିଆଜ୍ ଦେଇଦେମା। ପିଆଜ୍କେ ଟିକେ ପୁରା ଭଲ୍ସେ ଲାଲ୍ କରି ଭାଜିଦେମା। ଦେଖ, ପୁରା ପିଆଜ୍ ବି ପୁରା ରେଡ୍ ହେଇ ଆସ୍ଲାନେ। ତାପରେ ଆମେ ଯେନ୍ ମସଲା କାଢ଼ି କରି ରଖିଥିନା, ମସଲାକେ ଦେଇଦେମା। ମସଲାରେ ମୁଇଁ ଟିକେ ପାଣି ଦେଇଛେଁ, ନାଇଁ ସୁଖା ସୁଖା ମସଲା ଦେଇଦେବେ ବଲେ ମସଲାଟା ପୁଡ଼ିଯିବା। ଦେଖ, ଏବେ ଆମେ ମସଲାକେ ଟିକେ ପୁରା ଭଲ୍ସେ କଷିଦେମା। ଦେଖ, ମସଲା ପୁରା ଭଲ୍ସେ କଷି ହେଇଗଲା। ଏବେ ଆମେ ଇନେ ଟମାଟୋ ଦେଇଦେମା। ଟମାଟୋ ଦେଇକରି ଟିକେ ପୁରା ଭଲ୍ସେ ମିକ୍ସ କରିଦେମା। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର୍, କମେଣ୍ଟ ବି ଟିକେ କରିଦେବେ। ତାପରେ ଏବେ ଆମେ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା ଆଉ ଭଲ୍ସେ ଟିକେ ମିକ୍ସ କରିଦେମା। ଦେଖିପାରୁଥିବେ ଆପଣମାନେ। ତାପରେ ଏବେ ଆମେ ଟମାଟୋକେ ଟିକେ ସବୁଆଡ଼େ ଫେଲେଇ ଦେମା। ଆଉ ଆମେ ଯେନ୍ ରଖିଥିନା ବାଇଗନ୍କେ କାଟି କରି, ବାଇଗନ୍କେ ଇନେ ଦେଇଦେମା। ଟମାଟୋ ଆଉ ବାଇଗନ୍ ଗୁଟେ ଥରେ ସିଝିଯିବାନେ। ଟମାଟୋ ସିଝିଲା ପରେ ଆଉ ଥରେ ବାଇଗନ୍ ଦଉଥିବ, ଫିର୍ ବାଇଗନ୍ ସିଝବାର୍ ଲାଗି ଆଉ ଟାଇମ୍ ଲାଗୁଥିବା, ତ ସେଥିର୍ଲାଗି ଗୁଟେ ଥରେ ଟମାଟୋ ଦେବ ଆଉ ତାପରେ ବାଇଗନ୍ ଦେଇକରି ତାପରେ ସିଝେଇ ଦେମା। ତାପରେ ଘୋଡ଼େଇ ଦେମା ଟିକେ ଆଉ 2-3 ମିନିଟ୍ ଛାଡ଼ି ଛାଡ଼ି ଟିକେ ଆମେ ଘାଣ୍ଟି ଦଉଥିମା। ଦେଖିପାରୁଥିବେ। ତାପରେ ଆଉ ଥରେ ଏଇଟା ମୁଇଁ ଢାବି ଦେଲି। ତାପରେ ଆଉ ଥରେ ଏଇଟା 2-3 ମିନିଟ୍ ଛାଡ଼ିକରି ମୁଇଁ ଆଉ ଥରେ ଏଇଟା ଘାଣ୍ଟି ଦଉଛେଁ। ଦେଖ, ଆମର୍ ଟମାଟୋ ବି ପୁରା ବିଲି ଗଲାନା, ଆଉ ବାଇଗନ୍ ବି ପୁରା ସିଝି ଆସ୍ଲାନା, ଦେଖିପାରୁଥିବେ। ବାଇଗନ୍ ବି ପୁରା ସିଝି ଗଲାନେ, ଟିକେ ଟିକେ ଜଷ୍ଟ ଅଛେ ଏଇଟା, ତାପରେ ପାଣି ଦେଲେ ଠିକ୍ ହେଇଯିବା। ତାପରେ ଏବେ ଆମେ ଇନେ ଯେନ୍ ଖମ୍ବ ଆଳୁକେ ସିଝେଇ କରି ରଖିଥିନା, ଦେଇଦେମା ଆଉ ପାଣି ଟିକେ ଦେଇଦେମା। ବେଶୀ ବି ପାଣିଆ ନାଇଁ କରବେ, ପାଣିଆ କଲେ ଟିକେ ଭଲ୍ ନାଇଁ ଲାଗେ। ତାପରେ ଆମେ ଇନେ ପାଣି ଦେଇଦେମା ଆଉ ଫୁଟବାର୍ ଲାଗି ଛାଡ଼ିଦେମା। ଟିକେ ଭଲ୍ସେ ମିକ୍ସ କରିଦେମା ତା। ଦେଖିପାରୁଥିବେ ଆପଣମାନେ। ଦେଖ, ଫୁଟବାର୍ ଲାଗି ମୁଇଁ ଛାଡ଼ିଦେଲି ଏଇଟା। ହେଇଗଲା ଆମର୍ ଖମ୍ବ ଆଳୁ ତରକାରୀ। Thank you.